ଗାଇସ୍, ସମସ୍ତଙ୍କୁ ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଉ ଦେଖୁନ୍, ଆଜି ଖରା, ସକାଳେ ଖରା ହଉଛି, କେତେ ନାଇଁ କେତେ ଖରା ଦେଇ ଦେଇଛନ୍। ଆର୍ କେବକେ ସେ ଖରା କମବା ଯେ ସେ ପଢ଼ାବେ କିଜାନୁ। କାଲକେ ସ୍କୁଲ ଖୁଲବାର ଅଛେ ତ କେନ୍ତା ହେବା ଯେ କିଜାନୁ। ଆଉ ଏଟା 10 ବାଜିଲାନ। ଆଉ ଟିଫିନରେ ବନେଇଥିଲି ଆଜି ଚଟନି ଆଉ ଚକେଲ କରି। ଆଉ ଏଟା ଭୁଜା। ଆଜି ବିହାଘର ଅଛି, ଭୁଜି ଖାଇବେ ସେ, ଆମେ ପଖାଲ ଖାଇମୁ। ଏଟା ପଖାଲ ନ ଭଲ୍ ଲାଗୁଛେ, ଏତେ ଗରମରେ ଆର୍ କାଣା ଖାଇ। ପଖାଲ, ଅଣ୍ଡା ଭୁଜିଆ କରିଦେମି, ଖାଇବେ ଛୁଆମାନେ। ଆଉ ଏଇଟା ଯାଇଥିଲା ଡାନ୍ସ କ୍ଲାସ୍, ଆଜି ତ ସଣ୍ଡେ, ଆସଲାନ। ତାର ଡ୍ରଇଂ କରୁଛି। ଆମର୍ ମହୁଗୁଡ଼ା ଦେଖୁନ୍ ପଲାଲି। ତାର୍ ସୁକେନ, କେନ୍ ଆଡ଼େ ଗଲା ସେଟା। ଖରା ଲାଗି କିଛି ଦିଶବାର୍ ବି ନି। ଆମେ ଏନି କରି ବୋଲି କରି ଗୁରୁବାର କି ଏଇଟା ମଙ୍ଗଳବାର, ଏଇଟା ଗାଁରୁ ଆମର୍ ଦେଇଥିଲେ। କେତେ ନି କେତେ ପିଠା ମଡ଼ା କରେଇ ଦେଇଥିଲେ, କାଲିଠାନୁ ଦେଲେନ, ଖାଇଲି ଖାଇ ଆଜି ଏତ୍କି ଅଛି। କେତେ ନି କେତେ ଦେଇ ଦେଇଥିଲେ। ଏ ଛୁଆମାନେ ଟିକେ ପସନ୍ଦ ନି କରନ୍, ଦିନେ ଖାଇସନ୍ ସଇଲା। ମୁଇଁ ଖାଇ ଖାଇ କରି ନା ସରାମି। ଆଉ ରିଚା ଡ୍ରଇଂ ଦେଖୁନ୍, ପୁରା ରାଖ୍ ହେଇଯାଉଛି, ଲିଭେଇ ଲିଭେଇ। ଦେଖୁନ୍, ଏଇଟା ତେଲ୍ ଲଗେଇ ଦଉଛେଁ। ରବିବାରକେ ରବିବାର ଟିକେ ମଖେଇ ଦେସି ଦୁଇ ଛୁଆକେ। ଆଉ ସେ ତେଲ୍ ବନେଇକି ରଖିଛେଁ, ହେଟା ମଖଉଛେଁ। ଆଉ କେବେ ଦିନେ ବନାଲେ ଦେଖାମି। ଆଉ ବାଲ୍ ଝଡ଼ା ମୁଇଁ ଟିକେ ଇଟା ନି କରବାର୍। 4 ଦିନେ 5 ଦିନେ ଥରେ ମାଖ୍ଲେ ହେତା। ଆଉ କେ ହେବାର୍ ନି ମାଖି, ଟାଇମ୍ ହେବାର୍ ନି ଯେ, ଟିକେ କମବାର୍ ନି ତାଲି। ଆଗର୍ ଥିରୁ ଟିକେ କମିଛେ ବାଲ୍ ଝଡ଼ବାର୍ଟା, ଆଉ ବହୁତ୍ ଝଡୁଥିଲା। ଆଉ ବାବୁଟା ଡେଣ୍ଡ୍ରଫ୍ ହଉଥିଲା ଯେ ସେଟା ପୁରା କମି ଯାଇଛେ। ଆଉ ହେନ୍ତାରେ କେବେ ଦିନେ ବନାଲେ ଦେଖେଇଦେମି। ଆଉ ଏଇଟା ଫେର୍ ରାନ୍ଧୁଛେ, ଭାତ୍ ହେଲା। ଆଉ ଭଜା ଭୁଜି କରି କରି ଖାଇଦେମା। ଦାଲ୍ କେନେ ଭଲ୍ ଲାଗ୍ସି ଯେ ପଖାଲ୍ ଭାତେ। ଆଉ ଛୁଆମାନେ ବି ପଖାଲ୍ ଭାତ୍ ପସନ୍ଦ କରୁଛନ୍, ପଖାଲ୍ ହେଲେ ଖାଉଛନ୍ ଯୁଡ଼େ। ଆଉ ଶୁଖା ପଚକର୍ ପସନ୍ଦ ନି କରବାର୍ ହେରିକା, ଯେନ୍ ଗରମ୍ ହଉଛି ଯେ। ଆଉ ପେଟ୍ ବି ଥଣ୍ଡା ଲାଗ୍ବା ପଖାଲ୍ ଖାଇବେ ବଏଲେ। ଆଉ ଶୁଖା ଖାଇବେ ବଏଲେ ଖାଲି ସୁସ୍ କରୁଥିସିନ। ହେଲେ ଏଇଟା କରୁଛେଁ। ମୁଇଁ ଏଇଟା କାଣା କଲି, ଆଉ ବରି ଯୁଡ଼େ ଭାଜିଦେଲି। ବାବୁ ପସନ୍ଦ କରସି ବରି। ଏଇଟା ହଉଛି ସେ ବିରି ବରି ଯେନ୍, ଆଉ ଭଜା ବରି ଖାଏସୁଁ, ରାସ୍ ବରି ବୋଲନ୍। ଆଉ ଆମେ ଯେନ୍ଟା ହଉ ଖାଇଦେସୁଁ। ଏଇ ଦୀପୁନ୍ ଟିକେ ଏଇଟା ପସନ୍ଦ କରସି ଯେ ଏଇଟା ଭାଜି ଦେଇଛେଁ। ଆଉ ଚାଉଲ୍ ବରି ପକାମୁ ପକାମୁ ବୋଲଛୁଁ, ପକେଇ ନି ହେବା। ଖରା ଲାଗି ଫେର୍ କଧରା ଲାଗୁଛେ। ଯାହା ପକାଲେ ଲାଗିକରି ପକେଇଦେମୁ। ଏଇଟା ନି ହେବା। ଯେଦିନ ଆରମ୍ଭ କରମୁ ସେଦିନ ଚାଲବା ଏତକର୍ ବରି ପକାମୁ। ତିନି ଚାରି ତାମି ଚାଉଲ୍ ପକେଇଦେମୁ ବେଲେ ଦୁଇ ଘରେ ଠିକ୍ ହେଇଯିବା ଆମକୁ ନାନୀ ସାଙ୍ଗେ। ଆର୍ ଯେଟା ଅଣ୍ଡା ଭୁଜିଆ କରମି। ଆଘ ଇନେ ଇଟା ଭାଜି ଦେଉଛେଁ ମସଲା ମସଲି, ଆଉ ତାପରେ ସେପଟକେ ନେମି ଯେନେ ଆମେ ଅଇଁସା ରାନ୍ଧସୁଁ। କିଛି ନି, ଇଟା ପୁରା ସହଜିଆ, ଛୁଆମାନେ ବି କରିପାରବେ, ନି ଜାନଲା ଲୋକ୍ ବି। ଯିଏ ରନ୍ଧା ବଢ଼ା ନି ଜାନିଥିବା ବି ଅଣ୍ଡା ଭୁଜିଆ କରିଦେବା ସାଙ୍ଗେ ସାଙ୍ଗେ। ଆଉ ପିଆଜ ଟିକେ ଭାଜିଦେବ, ଆଉ ଅଦା ଲେସୁନ୍ ପେଷ୍ଟ ଥିବା ବେଲେ ଦେଇଦେବ, ନହେଲେ ବଟା ମସଲା ଥିବା ବେଲେ ଟିକେ ବି ଦେଇଦେଲେ ହେସି, ଟିକେ ନ। ଆରୁ ତାକେ ଭାଜି କରି ନିଥିଲେ ନି ଦେଲେ ବି ହେବା। ଆଉ ଛୁଆମାନେ କେନ, ପିଲାମାନେ ଯେନ୍ ରହୁଛନ୍ ହଷ୍ଟେଲରେ ସେମାନେ କେନୁ ପାଇବେ, ଯେନ୍ ମେସ୍ ମାନକୁ ରହୁଛନ୍ ହେନ୍ତା କରି କରବେ। ଯେ ଲଙ୍କା ଖାଇବେ ଲଙ୍କା ଗୁଣ୍ଡ ଟିକେ, ହଲ୍ଦି ଗୁଣ୍ଡ ଟିକେ। ଦେଇଦେବେ। ଆଉ ଟମାଟୋ ହେଟା ଦେଇଦେବେ ଆଉ ନୁନ୍ ଟିକେ ଦେଇକରି ଘାଣ୍ଟି ଦେମା। ଆଉ ଟମାଟୋ ସିଝିଯିବା, ଢାପି ଦେବେ ବୋଇଲେ। ଆଉ ହେଲା ତ ଟମାଟୋ ସିଝିଲେ ତାପରେ ମିଟ୍ ମସଲା ଟିକେ ବି ଦେଇଦେମା, ଯେତେ ଲାଗ୍ବା। ଏଟା ମୁଇଁ କେତେଟା ବନାନି, ବେଶୀ ଟିକେ ବନେଇଛେଁ, 10-12ଟା ଖଣ୍ଡେ ବେଲେ ବେଶୀ ଟିକେ ଏଇଟା କରିଛେଁ। ପିଆଜ୍ ଦୁଇଟା ଦେଇଦେଇଛେଁ, ବେଶୀ ଦେଲେ ବି ଛୁଆମାନେ ଟିକେ ପସନ୍ଦ ନାଇଁ କରନ୍। ହେଲେ ଦେଖୁନ୍, ଏଟା ଟମାଟୋ ସିଝିଗଲା, ଆଉ ତାପରେ ମିଟ୍ ମସଲା ଟିକେ ଦେଇଦେଲି। ଆଉ ଦେଖୁନ୍, ମସଲା ହେଇଗଲାନ। ଆଉ ତାପରେ ସେ ଆର ପଟକେ ନେମି, ଯେନ୍ ଆମେ କିଚେନ୍ ରାନ୍ଧସୁଁ, ଏଇ ଯେନ୍ ଅଁସା ରାନ୍ଧସୁଁ, ସେନ ଏତକର୍ ଅଣ୍ଡା ରଖିଛେଁ, ସେପଟେ ଫଟାମି ଆର୍ ଦେମି ଅଣ୍ଡାକେ। ଆଉ ଏଇଟା କାଣା ସହଜିଆଟା, ଭିଡ଼ିଓରେ କାଣା ଦେଖାମି ଆର୍, ଜାଣା କରୁଛେଁ ସେଟା ହିଁ ଦେଖାମି। ହେଥିର୍ ଲାଗି ଦେଖେଇଦେଲି। କେତେ ଥର ଦେଖାଲିନ ଏଇଟା ମାନେ ଅଣ୍ଡା ଭୁଜିଆ, ଅଣ୍ଡା ଆମଲେଟ୍, ଅଣ୍ଡା ତରକାରୀ ଦିନେ କର୍ମା। କହେଟା ପିରପିଚିଆ କବାର୍ ଯେ କଦରା ସିଝ, ତାହାକେ ନିକ। ଏଇଟା ଛୁଆମାନେ ବି କହେବାର୍ ନି, ସେମାନେ ଜାଣା କହେବେ ସେଟା ବନଉଛେଁ। ଆର୍ କାଣା, ଏଇଟା ଦେଖୁନ୍, ଫଟେଇ ଫଟେଇ ସବୁ ଦେଇଦେଲି। ତଲେ ଟିକେ ଠୁକେଇ ଦେବେ ବୋଇଲେ ଅଣ୍ଡା ଫାଟିଯିବା। ଟିକେ ଫାଟିଗଲେ ଦେଇଦେବେ କଢ଼େଇରେ। ଆଉ ପିଠା ପାତିଆରେ ଫଟଉଥିନୁ, ପିଠା ପାତିଆରେ ଭଲ୍ ନି ହବା ଅଣ୍ଡା, ଆଗେ ଆମେ ଠୁକୁଡ଼େଇ ଦଉଛୁଁ ତଲେ ଟିକେ। ଦେଖୁନ୍, ସ୍ଲୋ କରି କରି ଟିକେ ମିଡ଼ିୟମ୍ ଆଞ୍ଚରେ ଏଟା କରିଦେବେ। ହେଇଗଲା ଅଣ୍ଡା ଭୁଜିଆ ରେଡ଼ି। ଆଉ କମ୍ କରବେ, ଦୁଇଟା ଯଦି କରବେ ବୋଇଲେ ତ 5 ମିନିଟ୍ରେ ହେଇଯିବା ସାଙ୍ଗେ ସାଙ୍ଗ। ଯେ ଖାଇବାକେ ବାଢ଼ବେ କି ହେଇଯିବା। ଗରମ ଗରମ ଯିଏ ଖାଇମି ବୋଲବା। ଆଉ ଦେଖୁନ୍, ସରିଗଲା ଆମର୍ ଅଣ୍ଡା ଭୁଜିଆ ରେଡ଼ି, ଖାଇମୁ। ଖାଇ ଖୁଆ କରି ଶୁଇମୁ ଏଦେ। ଏନ୍ତା ଗରମ ଲାଗୁଛେ ବାହାରେ। ପୁରା ହାଉ ହାଉ କରୁଛେ, ରହି ନି ହବା। ପଖାଲ ଭାତ ଖାଅ ଆର୍ ଶୁଅ। ହେଇଯା, କାଇଁ ଲାଗୁଛି ତୋର ଶୋଇବା? ନାଇଁ ଲାଗବା, ନିଜେ ନିଜେ ଲାଗୁଛି। ଫେର୍ ମାଡ଼। ମାରେ ଉଡ଼ି ପାରେ। ଖାଲି ମାଡ଼। ଏନ୍ତାରେ ଭିଡ଼ିଓ ବାହାନା କରୁଛି। ତୁଇ ତ କହେଲୁ। ଆଡ଼େ, ଆଡ଼େ। ଆଉ ଏଇଟା ରିଚାକେ ରେଡ଼ି କରିଥିଲି, ଏଇ ଯିବା ଡାନ୍ସ କ୍ଲାସ୍। ଆଉ ଦେଖୁନ୍, ସନ୍ଧ୍ୟାରେ ଏତେ ପୋକ୍ ହେଇଥିଲେ, ବର୍ଷା ହେଲା ବଲିଆ ପୋକ୍ ହେଇଥିଲେ ଲାଇଟ୍ରେ। ଆଉ ହେସନ୍ ଅଧା ଘଣ୍ଟା ଖଣ୍ଡିଆ, ପଲାସନ୍ ଫେର୍ ତାକର୍ ତାକର୍। ଏଇଟା କାଁ ପୋକ୍ ଗୁଟେ ଯେ ହେସନ୍। ଏ ଚଢ଼େଇ ମାନେ କେନ୍ତା ଖାଉଛନ୍ ଦେଖୁନ୍, ଉଡ଼ି ଉଡ଼ି ପୋକ୍ ମାନଙ୍କୁ। ଆଉ ତଲେ ବେଙ୍ଗ ମାନେ ବି କେତେଟେ ଥିସନ୍ ପୋକ୍ ମାନଙ୍କୁ ଖାଇବାର୍ ଲାଗି। ଆମର୍ ହେନ କେତେ ପୋକ୍ ହେଇଛନ୍, ବର୍ଷା ହଉଛେ ବୋଲି। ଚିକେନ୍ ରନ୍ଧା ହଉଛେ, ଚିକେନ୍। ଭାଜି କି ରାନ୍ଧବା। ରସୁଣ ନାଇଁ, ପିଆଜ ଭାଜି ଯେ। ପିଆଜ ଭଜା ହେଇଯିବା, ଅଦା ରସୁଣ ଭଜା ହେଇ, ମାଂସ ଭଜା ହେଇଗଲେ। ପଛେ ପଡ଼ବା ଟମାଟୋ। ପବନ ହେଲାନ ଟିକେ ଟିକେ। କାଲି ଯେନ୍ତା ହେଇସି। ଚିକେନ୍ ଖାଅ, ଅଣ୍ଡା ଖାଅ, ସବୁ ଖାଅ। ଏତ୍କି ବେଲ୍ ହେଲେ ପବନ ଟିକେ ହଉଛେ, ଫେର୍ ବନ୍ଦ ହେଇଯାଉଛେ। ବର୍ଷା ଟିକେ ହେତା ବେଲେ ଭଲ୍ ଲାଗତା। କାଁ କର୍ମା, ଆଜି ବର୍ଷା ଥିଲା, ନି ହେଲା। ବର୍ଷା ହେଇକରି ଛାଡ଼ିଗଲା। ଏ ମୋର୍ ଷ୍ଟୁଲ୍ଟା ଦିଅ ବସି। ବର୍ଷା ହଉଛେ। ଛାଡ଼ିଗଲା। ପବନ ହେଲେ ବର୍ଷା ନି ହୁଏ ଆରୁ। ଚିକେନ୍ କେନ୍ତା ଲାଗୁଛେ? ଚିକେନ୍ ଚିକେନ୍ ଭଳିଆ ଲାଗୁଛେ। ଗଲା ନୁନ୍ ଡବା କେନେ ଥୁଇ। ଖା ଭଳିଆ ଲାଗୁଛେ। ହାଁ? ଏ ଦେ, 5 ମିନିଟ୍, 10 ମିନିଟ୍ ଆଗରୁ ମୁଇଁ କପଡ଼ା ଘିଚି ଯାଇଥିନି। କହ, କାଁ ବୋଲଛୁ? ବହୁତ ଟେଷ୍ଟ ଲାଗୁଛେ ଚିକେନ୍ ଉପରେ। ଏଟା ଫେର୍ ଗୁଟେ ମୁଠି ଆନଲୁ ନୂଆଟା, ସେ ସେ ମଠିଆରେ ଥଣ୍ଡା ନି ଲାଗୁଥି, ଜୁନା ହେଇଯାଇଥିଲା ନ। ମଠିଆର ପାଏନ୍ ପିଇବେ, ବହୁତ ବଢ଼ିଆ। ଆଉ ଫ୍ରିଜ୍ ପାଏନ୍ ପିଇଲେ ନ ଥଣ୍ଡା ହଉଛି। ଆଉ ଏଇଟା ପାଏନ୍ ଛିନୁଛେ ଫିଲ୍ଟରରୁ, ଆଉ ଫେର୍ ପାଏନ୍ ଭରମି ସେଥିରେ। ଖାଇ ଖୁଆ ସାଇଲୁନ। ଏହିରେ ଭର୍ତ୍ତି ଦେଇଥିବ ବୋଇଲେ ସକାଲୁ ପୁରା ଥଣ୍ଡା ଲାଗବା। ଆଉ ନା, ସାଙ୍ଗେ ସାଙ୍ଗେ ଭରଲେ ଗରମ ଲାଗୁଛି। ପାଇପର ପାଏନ୍, ଟାଙ୍କିର ପାଏନ୍ ସବୁ ତ ଚଟ୍ କରୁଛି। ଏଇଟା ମଠିଆରେ ପାଏନ୍ ଟିକେ ପିଇଲେ ଭଲ୍ ଲାଗୁଛି, ଥଣ୍ଡା ଲାଗୁଛି। ଭିଡ଼ିଓ ଦେଖିବେ ଆଉ ଲାଇକ୍ କରିଦେବେ, ସେୟାର କରିଦେବେ, ଆଉ ନୂଆ ଦେଖୁଥିଲେ ସବସ୍କ୍ରାଇବ୍ କରିଦେବେ। ସମସ୍ତଙ୍କୁ ଗୁଡ୍ ନାଇଟ୍, ଜୟ ଜଗନ୍ନାଥ।